back to Tulsa Sambalpuri vlog. ତ 8 ଡେ ମିସିଂ ବ୍ଲଗ୍‌କେ ଆପଣମାନକେ ସବକେ ସ୍ୱାଗତ। ତ ଜାନିଛନ୍, ଯିଏ ବି ଭିଡ଼ିଓ ଦେଖୁଛନ୍, ଗଲା 8-10 ଦିନରେ ଯେନ୍ଟା ଯେନ୍ଟା ଭିଡ଼ିଓ ବନେଇଥିଲି, ଜାଣା ଜାଣା ବ୍ଲଗ୍ ନାଇଁ ଛାଡ଼ି, ମୁଇଁ ଟିକେ ଟିକେ ଯେନ୍ଟା କରିଛେଁ ସେଟା ଦେଖଉଛେଁ ଆପଣମାନକେ। ତ ଆଜକା ଦେଖମା ଫ୍ରେଣ୍ଡସ୍, ଆମେ ଯେନ୍ ଦିନ ଆଇଲୁ, ବୁଧବାର ଦିନ ବାହାରିକିରି ଆଇଲୁ, ତ ମଙ୍ଗଳବାର ଦିନର ବ୍ଲଗ୍ ଦେଖମା ଆଜକା। ଆଉ ଆଶା ଆପଣମାନକେ ବ୍ଲଗ୍ ଭଲ୍ ଲାଗୁଥିବା, ଆଉ କମେଣ୍ଟ କରବାରଟା ବିଲକୁଲ ବି ନାଇଁ ଭୁଲବେ। ଭଲ୍ ଲାଗୁ ନାଇଁ ଲାଗୁ, କମେଣ୍ଟ ଜରୁର ସେ କରବେ। ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ। ଆଉ କାଣା କହମି, ଆଉ ଗୁଟେ କଥା ଫ୍ରେଣ୍ଡସ୍, ଦେଖୁନ୍ କେନ୍ତା ହେଲା ଯେ ମୋର୍ କାନ୍ ଇଟା ଯେନ୍ ଦୁଇଟା ଫୁଡ଼େଇଥିଲି, ଆପଣମାନକେ ତ କହିଛେଁ, ତ ଇଟା ପାଚି କରି ଠିକ୍ ହେଇଯାଇଥିଲା ନ, ଛାଡ଼ି ଯାଇଥିଲା ନ, ଫିର୍ କେନ୍ତା ହେଇଛେ ଯେ ଟିକେ ଟିକେ ଚିଉଛେ ଦୁଇ ଆଡ଼ରଟା। ଆଉ ଇଟା ତ ଛାଡ଼ୁନ୍, ଇଟା ତ ଫୁଡ଼େଇଛେ ଯେ ଏନ୍ତା ହେଇଛେ, ବାକି ତଲରଟା ଇଟା କେନ୍ତା ହେଲା ଯେ ଯେନ୍ ଲମ୍ବା ଲମ୍ବା କାନରଟା ପିନ୍ଧିଥିଲି ମୁଇଁ, ଇନ ଆଇଲି ଆଉ ଦମ ନ ଯେ ମୁଇଁ ଦେଖିଛେଁ। ବେଲେ ଆଇଲି, ଦିନେ ଦୁଇ ଦିନ ଗଲା, ଆଉ କେନ୍ତା ଯେ ପୁରା ଚିଆଲା ବହୁତ ଜୋର। ବେଲେ କାଣା ହେଇଛେ କା ବୋଲି ଏନ୍ତା ଖୁଲିକିରି ଦେଖିଲି ବେଲେ ପୁରା ଇ ମୋର୍ କାନରଟା ମାନେ ପୁରା ଡେଞ୍ଜର ହେଇଯାଇଥିଲା ପୁରା। ନାଇଁ କହନ ସେ ପାଚଲା ବାଗିର୍, ପାଚିକିରି ପୁରା ଘା ହେଲା ବାଗିର୍ ଦୁହି କାନ୍ ନିକେ ଇଟା ହେଇଯାଇଛେ, ଦୁହି କାନରଟା। ଇଟା ଜହର ଟିକେ ଚିଉଥିଲା ଆଉ ଇଟା କମ୍ କମ୍। ତ ହେତର ଲାଗି ଇଟା କାନରଟା ସବୁ ଖୁଲି ଦେଇଛେ, ଅଡ଼ା ଲାଗୁଥିବା ଆପଣମାନକେ ଦେଖିକରି। ଆଉ ମତେ ବି ଅଡ଼ା ଲାଗ୍ସି, ପିନ୍ଧି ପିନ୍ଧି ଅଭ୍ୟାସ ହେଇଥିବି ବେଲେ ଖୁଲଲେ ଟିକେ ଅଡ଼ ନାଇଁ ଲାଗ୍ବା କେଁ। ତ ଚାଲୁନ୍ ଦେଖମା ହେଦିନର ବ୍ଲଗ୍ କାଣା ଥିଲା ଯେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome back to Tulsa Sambalpuri vlog, friends. ଆଉ ଆଶା ଯେ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ତ ଆଜକା ଦିନ ହଉଛେ ଫ୍ରେଣ୍ଡସ୍ ମଙ୍ଗଳବାର, ଆଉ କାଲ୍ ହଉଛେ ବୁଧବାର, 29 ତାରିଖ। ତ ଆମେ କାଲ୍କା ଯିମୁ ନ ଦମୋ ୱାପସ୍। ତ ଆଜକା ଏଟା ଆଜ୍ଞା ଶିକାର ଅନେଇ ବୋଲିଛନ୍, ଦେଖୁନ୍, 1.5 କିଲୋ। କେତେ ଅନେଇ ବୋଲ ଆକୁ? 250 ଟଙ୍କା ନା? ତ ଏଟା କାଟୁଛନ୍ ଆଜ୍ଞା ଶିକାର, ଦେଖୁନ୍, ବଏଲର୍। ଆଜ୍ ରନ୍ଧା ହେବା ଶିକାର ତୁନ୍, ଦାଏଲ୍ ଭାତ୍ ଆଜ୍ ଖାଏମୁ। ଆଉ କାଲ୍କା 12:30 କେ ବସ୍ ଅଛେ ସିଧା ସରାଇପାଲି ଟୁ ବିଲାସପୁର। ବିଲାସପୁର ନ ତେହେରୁ 10:30 କେ ଟ୍ରେନ୍, ଯେନ୍ଟା କି ଆମେ ଯାଏସୁଁ ସବୁଦିନେ ଭୋପାଲ ବିଲାସପୁର। ତ ଆଜ୍ଞା ଏଟା ସକାଲୁ ଦେଖୁନ୍ ପାଗ ରାଗ କରି ବସଲେ ନ। ଟାଇମ୍ ହେଇଛେ ଇହାଦେ ଫ୍ରେଣ୍ଡସ୍ 10 ବାଜିକିରି 5 ମିନିଟ୍। ନାଇଁ କଟବାର ବେଲକୁ ହାଡ଼ ବି କାଟବ ହେତି। ହାତ୍ ହେଇଯା ବୋଲେ ଧୁଇ ଦିଅ ଟିକେ। ଧୁଇ ଦିଅ, ମୁଇଁ କେତେ ଫେର୍ ହାତ୍ ହେମି ଗୋ? ଧୁଇ ଦିଅ ଟିକେ, ଧୁଇ ଦିଅ। ଫେର୍ ତମେ ହାତ୍ ଧୁଇବ କି ନି ଇହାଦେ? ମୁଇଁ ଫେର୍ ହାତ୍ ହେମି ଏଟା। ଧୁଇ ଦିଅ ଟିକେ, ଧୁଇ ଦିଅ। ମୁଇଁ ଯାଏସି ମସଲା ବାହାର କରମି। ଧୁଇ ଦିଅ ଟିକେ। ତ ଆଜକା ଫେର୍ ଇଟା ତୁଲି ଯାଇଥିଲେ ମୋର୍ ଶାଶ୍ ଓ ମୋର୍ ନନା ଶାଶ୍ କରି ସୁନସୁନିଆ ଶାଗ୍ ଆଜ୍ ଲାଷ୍ଟ ଖାଏମୁ ଓ ଭାଗମୁ ନ। ହେନ ଗଲେ ତ ଖାଲି ପାଲକ୍ ଶାଗ୍ ଓ ମେଥି ଶାଗ୍। ହଁ। ଧୁଇମି ଫିର୍। ହଁ, ଧୁଇମି ନ ମୁଇଁ, ଥେଇ ଦିଅ। ଆଉ ଇଆଡ଼େ ବସେଇ ଦେଇଛେଁ ଦେଖୁନ୍, ଦାଏଲ୍ ଡବକିଲା ନ, ମୁଗ୍ ଆଉ ମୁସରି ଦାଏଲ୍। ଆଉ ଚୁଲ୍ହି ବସେଇଛେଁ ଭାତ୍, ଇବା କେତେ ଟିକେ ଜଲୁଛେ। ଭାତ୍ ବେଲେ ପାଏନ୍ ବସେଇଛେଁ, ଇହାଦେ ଚୁଲ୍ ନୁହେଁ ଲଗେଇତେନ୍। ଆଜକା ବନେଇଥିଲି ପିଠା, ବଉଁସେ ଯେ ଜଲି ଯାଉଛେ ଏନ୍ତା। ତ ଚୁଲ୍ହି ବସେଇ ଦେଇଛେଁ ପାଏନ୍ କେ ଇଟା। ସତେ, ଏଟା ତ ଗଲତ କବାର୍, ହେନ୍ତା ନାଇଁ କରବାର୍ କଥା। ତ ଆଜ୍ଞାକେ କହେଲି ମୁଇଁ ହାତ୍ ହେଇଚ ଧୁଇ ଦିଅ ବୋଇଲି ଯେ ନାଇଁ ଧୁଇ ଦେଲେ, ଥୁଇ କରି ପଲେଇ ଆଇଲେ, ତମେ ଧୁଇବ ନା ତମେ ଅନ୍ଧିସ ବୋଇଲେ, ଆଉ ନାଇଁ ଧୁଇଲେ। ତ ଏଇଟା ମୁଇଁ ଦାଏଲ୍ ଦୁଲା ପରଝେସି ଆଉ ଶାଗ୍‌କେ ରାନ୍ଧମି ଆଉ ଧୁଇମି ନ କହେଲି। ତ ଦାଏଲ୍ ହେଇଯାଇଥିଲା ନ, ଦାଏଲ୍‌କେ ପରଝି ଦେଲି। ଆଉ ଶାଗ୍ ଆଜକା ପୁରା ଏକ କୁଲା ଆନିଥିଲେ, ପୁରା କୁଲେ ହେଇଥିଲା ବାଛି ବୁଛା କରି। ସେ ଠକି ଭଣେଇ କରି କହେସନ୍ ଏକ କୁଲା ବୋଲସନ୍ କେନ, ବାକି ଆପଣମାନେ ଦେଖବେ ଇହାଦେ ରାନ୍ଧମି ଯେ। ମୁଇଁ ତ କେନ୍ତା କଲି, କେନ୍ତା କରି କରେଇଥି ରାନ୍ଧମି ବୋଇଲି, ଆଉ ଅଧା ଅଧା କରି, ଅଧା ଅଧା କରି ଦେଲି, ଆଉ ସେଟା ସିଝତେଲ୍ ଗଲା ବେଲେ ଫିର୍ ଲଗାତେଲ୍ ଯାଇଛନ୍। ଦେଖୁନ୍, ପୁରା ଏକ କୁଲା ହେଇଛେ। ଆଉ ଇଟା ଲେସୁନ୍ ଆଉ ଶୁଖା ମିର୍ଚା ଥି ରାନ୍ଧୁଛେଁ। ଜହ ଥି ଆର୍ କାଣା ଦେବେ, କମ୍ ହେଲେ, କମ୍‌ଟା ହେଇଥିଲେ ହେଲ୍ କଡି କୁଡା କାଣା କାଣା ଦେଇକିରି ରାନ୍ଧତେ ଜହ ଟିକେ ହେବା ବୋଲିକିରି। ବାକି ପୁରା ଏକ କୁଲା ଅଛେ। ଦେଖୁନ୍, ମୁଇଁ ଇଟା 2-2 ମିନିଟ୍, 4-4 ମିନିଟ୍ ଘାଣ୍ଟି ଘାଣ୍ଟି ଶାଗ୍ ବସ୍ତେଲ୍ ଗଲା ବେଲେ ଲଗାତେଲ୍ ଯାଇଛେଁ। କୁଲେଟେ ଶାଗ୍ ରାନ୍ଧିଛେଁ ଆଜକା। ଦେଖୁନ୍ ଏଟା। ଆଉ କରେଇଥି ଆସି ବି ଗଲା, ହେନ୍ତା ରାନ୍ଧଲି ଯେ। ତ ଆଉ ଦିନେ ଆନିଥିଲେ ମା ଘରେ, ହେନିକି ଗଲେ ତ ଶାଗ୍ ସୁଗା ଆଉ କିଛି ନାଇଁ ମିଲେ ବୋଇଲୁ। ଆଉ ନାନା ଘରେ କହିଲେ ଏଇଟା ଆଜକା ତୁଲି ଆନମା ଯେ ଖାଇକରି ଯିବ ଲାଷ୍ଟ ବୋଇଲେ, ଆଉ ଏଇଟା ଯେତେ ତେତେ ତୁଲି ଆନିଛନ୍ ଦେଖୁନ୍। ଆଉ ମିଠା ବି ଲାଗୁଛେ, ଏନ୍ତା ପତର୍ ପାଚି ଯାଇଛେ କି ଏନ୍ତା ବୁଢ଼ା ପତର୍ ଏ କି ଅନ୍ ନି ଲାଗବାର୍, ହେନ୍ତା ନି, ପୁରା କଅଁଲି କଅଁଲି ପତର୍। ଆଉ ଆମର୍ ଇନ ଡୁଲି ଗୁଟେ ଥି ହେସି, ସେନ ପାଏନ୍ ଟିକେ ଟିକେ ଅଛେ ବୋଇଲେ ଡୁଲି ଥି ସଫା ଜାଗା ଥି ପୁରା। ତ ଏଇଟା ମା ଘରେ ଯାଇଥିଲେ ତୁଲି ଆନଲେ ପୁରା ଏକ କୁଲା। ଦେଖୁନ୍, ଶାଗ୍ ବି ହେଇଗଲା। ଆଉ ଇହାଦେ ଏଇଟା ଶିକାରକେ ବି ଭାଜି କରି ରାନ୍ଧିଦେମି। ବଏଲର୍ କେ ନ କେତେ ବେଲ୍ ଲାଗ୍ସି ନ ଯେ, ଆଘୁ ଟିକେ ଭାଜିଦେମି, ମସଲା କଷିକରି ଖାଲି ଭଜା କରିଦେମି। ଦାଏଲ୍ ତ ରାନ୍ଧିଛେଁ, ଦାଏଲ୍ ଆଉ ଶାଗ୍। ତ ଶାଗ୍‌କେ ଇଟା ଅଲଗେଇ ଦେଲି, ଆଉ ହେ ଗୁଟେ କରେଇ ଥିନ, ଆଉ ଗୁଟେ କରେଇ ଅଛେ, ବାକି ଯେନ୍ କରେଇ ତେଲ୍ ତେଲ୍ ହେଇଥିବା, ସେଥି ରାନ୍ଧବାର୍ ଲାଗି ଭଲ୍ ଲାଗ୍ସି ଦେଖୁନ୍। ତ ମୁଇଁ ଗୁଟେ କରେଇ ଥି ହିଁ ରାନ୍ଧସି, ଏଥି ଲଟକେନି କି କିଛି ନାଇଁ, ଅଏନ୍ ହେସି। ଦାଏଲ୍ ନିଅ। କେନ୍ତା ଲାଗୁଛେ ଶାଗ୍? ଶାଗ୍ ତ ଏକ ନମ୍ବର ଲାଗୁଛେ। ହଁ। ମଜା ଆସୁଥିଲା ଶାଗ୍। ଭଲ୍ ଅଛି ନା? ହଁ। ମୋର୍ ଥାଲି ଟିକେ ପାଖ୍‌କେ ଘିଚି ଦିଅ। ହଁ। ତ ଫ୍ରେଣ୍ଡସ୍, ବଢ଼ିଆ ଲାଗୁଛେ କହୁଥିଲେ ଆଜ୍ଞା ଶାଗ୍। ସେଦିନ ରାନ୍ଧିଥିଲି ପହଲା ଦିନ ଯେତେ ମସ୍ତ ଲାଗୁଥିଲା। ଜହ ରାନ୍ଧଲେ ଅନ୍ ନି ଲାଗେ ବୋଲସନ୍, ଆଜ୍ ତ କି ଜାନେ ବିଗିଡ଼ବା ନ କେନ୍ତା ଲାଗ୍‌ବା ଯେ ବୋଲି ଭାବୁଥିଲି। ବାକି ଯେନ୍ ଶାଗ୍ ମିଠା ଲାଗୁଥିସି ଦେଖିବେ, ନୁନ୍ ଟିକେ ଲଗେଇ ଦେଲେ ବି, ସୋ ସିଝେଇ ଦେଲେ ବି ଅନ୍ ଲାଗ୍‌ସି ନେ ବୋଲସନ୍ କେ, ହେନ୍ତା କଥା ଏ। ତ ଲେସୁନ୍ ଏଇଟା ମୁଇଁ ମୁଠେ ପୁରା ଉଜଲେଇଥିଲି। ଇ ଶାଗ୍ ଥି ଲେସୁନ୍ ଟିକେ ଟିକେ କୁହରୁଥିଲେ ବଢ଼ିଆ ଲାଗ୍‌ସି, ଶୁଖା ମିର୍ଚା ଆଉ ଲେସୁନ୍। ଆଉ ଏଇଟା ଆମ୍ ଗୁଟେ କାଟି ପକାଲୁ, କଲମି ଆମ୍ ଦାଦା ଘରେ ଆନି ଦେଇଥିଲେ, ଏଇଟା ପୁରା ପାଚି ଯାଇଥିଲା। ଆଉ ଆମର୍ ବ୍ୟାଗ୍ ଫ୍ୟାଗ୍ ତ ପ୍ୟାକିଂ ସବୁ ସରି ଯାଇଥିଲା। ଆଉ ଯେନ୍‌ଟା ପିନ୍ଧବାର୍ କଥା ହେଟା ବାହାର୍ କରସୁଁ, ବାକି ସବୁ ବ୍ୟାଗ୍ ଥି ଥିସି, ନି ଅଲଗ୍ କରେ। ତ ଏନ୍ତା ଥିଲା ଆଗର୍ ଦିନର୍ ଭିଡିଓ ଏଇଟା। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହଉଛେ ବୁଧବାର ଦିନର୍‌ଟା, ଯେନ୍‌ଟା ଆମେ ସରେଇପାଲିନୁ ବିଲାସପୁର ଆସବାର୍ ଲାଗି ବସ୍ ବସିଥିଲୁ ନ। ବହୁତ କମ୍ ପ୍ୟାସେଞ୍ଜର ଥିଲେ, ବହୁତ କମ୍ ପୁରା। ଆଉ ଅଧା ବାଟ୍‌କେ ଆଇଲୁ କି ତ ଅଧା ଉତରି ବି ଗଲେ, ଅଧା ବାଟର୍ ଲୋକ୍ ବସିଥିଲେ ହେନ୍ତା ବଲସି ନ। ତ ଆମେ ଖାଲି ଡ୍ରାଇଭର, କଣ୍ଡକ୍ଟର ଆଉ ହେଲ୍ପର ତିନ୍ ଜଣ, ଆଉ ମା, ମୁଇଁ ଆଉ ଇମାନେ କରି ଛଅ ଜଣ ନ ଥିଲୁ। ଆଉ ଆଗ୍‌କେ ଗଲୁ ସିଆଡ଼େ ଯେ ବିଲାସପୁର ପାଖ୍ ପାଖ୍‌କେ ଯେ ପ୍ୟାସେଞ୍ଜର ଯେତେ ତେତେ ହେଇଛନ୍। ତ ଏତେ ଖରା ହଉଥିଲା, ଏତେ ଖରା, ଏନ୍ତା ଗରମ ଲାଗୁଥିଲା ଯେ ନାଇଁ କହନା। ଏଇଟା ତ ମତେ ଝୁମରା ଲାଗି ଯାଉଥିଲା, ଏଥର ଲାଗି ମୁଇଁ ଡାବି ଡୁବା ହେଇଥିଲି। ଆଉ ଖରା ଝୋ ପିଟୁଥିଲା। ତ ଭେଲ୍ ଉଲ୍ଟି ଉଲ୍ଟା ହେବା ବୋଲିକିରି ଝରକା ସାଇଡ଼୍‌ରେ ଏନ୍ତା ବସିଥିଲୁ। ତ ଝୋ ଯେତେ ଆସୁଥିଲା ନାଇଁ କହନା। ତ ଏଇଟା ପହଞ୍ଚି ଆସ୍‌ନୁ ଦେଖୁନ୍ ବୈସନା। ବୈସନାନ ଅଧା ଘଣ୍ଟା ଅଟକିସି ବେଲେ ଇନିକେ 1 ବଜେ ପହଞ୍ଚି ଯାଏସି ବୈସନାକେ, 12:30ନୁ ସେନୁ ଛାଡ଼ସି ଯେ, ତ ଅଧା ଘଣ୍ଟା ଅଟକିସି। ଚାହା ନାସ୍ତା, ଚାହା ନାସ୍ତା ବୋଲସି ନା, ଯିଏ ଜାଣା ଜାଣା ଖାଇବାର୍ କଥା। ଆଉ ଇନ ବସନ୍ ବି ଅଧା ପ୍ୟାସେଞ୍ଜର ଇନ ବି ବସି, ସେଇଟା ଆମର୍ ବସ୍ ଠିଆ ହେଇଛେ ଦେଖୁନ୍। ତ ଏମାନେ ଯାଇଥିଲେ ଏଇଟା ଆଇସ୍କ୍ରିମ୍ ଆନବାର୍ ଲାଗି, ଖରା ଯେତ୍‌କି ବି ହଉ ଥଣ୍ଡା ଥଣ୍ଡା ପାଏନ୍ ଆଉ ଆଇସ୍କ୍ରିମ୍ ଖାଇବାର୍ ଲାଗି ହିଁ ମନ୍ ଲାଗୁଥିଲା। ତ ବୈସନାନ ଏଇଟା ଅଟକିଲା ଯେ ମାନେ ଆଇସ୍କ୍ରିମ୍ ଘିନି ଆନଲେ, ଖାଉଛୁଁ ଏଇଟା। ଆଉ ତାପରେ ତ ଜିଲପି ଆଉ ସେ ଖସ୍ତା ବି ଘିନି ଆନିଥିଲେ, ବାକି ମୁଇଁ ଉଲ୍ଟି ଉଲ୍ଟା ଭେଲ୍ ହେବା ବୋଲିକିରି ନାଇଁ ଖାଇ, ଆଇସ୍କ୍ରିମ୍ ଖାଲି ଖାଇଲି। ଆଉ ଏଇଟା ଦେଖୁନ୍, ହେଇ ଦିନର୍ 10:30ର ଭିଡିଓ ଏ, ଟ୍ରେନ୍ ବସଲୁ କି ବିଲାସପୁରନୁ। ତ ଆଜ୍ଞା ଏଇଟା ବଢ଼ିଆ ପବନ ଦଉଛେ ବୋଲିକିରି ଗେଟ୍ ନ ଠିଆ ହେଇଥିଲେ କି ମୁଇଁ ପଲେଇ ଆସ ବୋଲୁଥିଲି। ମତେ ବଡ଼ା ଡର ଲାଗ୍‌ସି ଏନ୍ତା ଗେଟ୍ ନ ଠିଆ ହେଇକିରି ମୁଇଁ କେଭେ ବାହାରକେ ନାଇଁ ଦେଖବାର୍ ତେଲ୍, ମତେ କେନ୍ତା ଯେ ବହୁତ ଡର ଲାଗ୍‌ସି। ତ ଏମାନକେ ବି ମୁଇଁ କହୁଥିଲି କି ପଲେଇ ଆସ, ଇଆଡ଼େ ପଲେଇ ଆସ ବୋଲି, ଇଆଡ଼ୁ ଥେଇକିରି ଏଇଟା ଟିକେ ଭିଡିଓ ଟିକେ ବନେଇ ଦେଇଛେଁ। ତ ଆଜକା ଟ୍ରେନ୍ ବିଲକୁଲ ଲେଟ୍ ନି ଥାଇ, ଆମେ ଦମୋକେ ଟାଇମ୍ ସେ ପୁରା ପହଞ୍ଚି ଯାଇଥିଲୁ 8:30କେ, ଭୋପାଲ ବିଲାସପୁର ଯେନ୍‌ଥି ଆସୁ ଯାଏସୁଁ। ତ 10:30କେ ହିଁ ସେନୁ ଛାଡ଼ଲା ଆଉ ସକାଲର 8:30କେ ପହଞ୍ଚେଇ ଦେଇଥିଲା। ତ ଦେଖିଲେ, ସରଲା ଫ୍ରେଣ୍ଡସ୍, ଆମର୍ 8 ଦିନ ମିସିଂ ସିରିଜ୍ ହେନ୍ତା ବୋଲସି ନା ମୁଇଁ। ତ କାଲିଠାନୁ ଆପଣମାନେ ଦେଖବାର୍ କେ ପାଇବେ ଇନର୍ ବ୍ଲଗ୍ ଦମୋନଟା। ତ ଟାଟା, ବାଏ ବାଏ। ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ଆଉ ବ୍ଲଗ୍ ଭଲ୍ ଲାଗଲା ବେଲେ ଲାଇକ୍ଟେ କରିକିରି ଯିବେ। ଆଉ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆଉ ଯିଏ ବି ମୋର୍ ସବସ୍କ୍ରାଇବର ଅଛନ୍, ସବସ୍କ୍ରାଇବ୍ କରି ସାରିଛନ୍, ସେମାନକେ ବହୁତ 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 ଧନ୍ୟବାଦ। ଟାଟା, ବାଏ ବାଏ, କଥା ହେମା ନେକ୍ସଟ ଦମୋ ବ୍ଲଗ୍ରେ।